ଟୁପି ଯେ ଯେ ନେବ ଆସ, ପଲେଇ ଆସ ଏନେ, ହେଲା। ପେଁ ପେଁ କରି। ଏ ଦେଖ, ଏନେ 2 ମିନିଟ୍ ଝୁଲବ ବୋଲେ କିନି, 1000 ଟଙ୍କା ଫ୍ରି। ଆସ, ଜଲଦି ଆସ। 100 ଟଙ୍କା ତ ଶାଢ଼ୀ। ଇଆଡ଼େ, ଇଆଡ଼େ ଆସନ୍ତୁ, 100 ଟଙ୍କାର ଶାଢ଼ୀ। ଆମେ ଯାଉଛୁ ଏସାଙ୍ଗେ ବରଗଡ଼। କିଏ କିଏ ଗଲନ ଯେ କମେଣ୍ଟ କରବ ନା ହୋ। ହାଁ? ଯାଉଁ ଦେଖମା ଯାଉଁ, ମଜା ଲାଗବା। ଗାଡ଼ି ବି ରେଡ଼ି ଅଛେ ଗା। ଆର୍ ଇଟା ବିନକାରୁ ଇଟା ଜଷ୍ଟ ଯାଉଛୁ ଇଟା, ହେଲା। ଚଲୋ। ବରପାଲିର ଫାଟକରେ ଇଟା ଅଟକିଛୁ ଇଟା। ଟ୍ରେନ୍ ଯାଉଛେ ଦେଖୁଛ ଇଟା। ବରପାଲିକେ ଜଷ୍ଟ ପହଞ୍ଚିଲୁ। ଇଟା ବରଗଡ଼ ଆଡ଼େ ଯାଉଛୁ ଇଟା। ବରଗଡ଼କେ ଫାଇନାଲି ପହଞ୍ଚିଲୁ ଇଟା, ହେଲା। ଲାଇନେ ଟିକେ ଅଟକିଛୁ। ଆର୍ ତାରପରେ ଆଡ଼େ ଯିମା। ଇଟା ଆସିଥିଲୁ ଷ୍ଟେସନକେ, ଗୁଟେ ସାଙ୍ଗଟାକୁ ଭେଟ ପଡ଼ି। ଆଉ ଇଟା ଫିର୍ ଯାଉଛୁ ଇଟା। ଷ୍ଟେସନ ଦେଖ ଇଟା, ବରଗଡ଼ ଷ୍ଟେସନ। ଇଟା ଦେଖ, ଇଟା welcome gate, ଇଟା ସ୍ୱାଗତମ ଗେଟ୍। ଘୁମ ଘୁମ କରୁଥା। କ୍ୟାଣେ ଯିମା, ସିଧା ସିଧା କି ରାଇଟ୍? ବରଗଡ଼ ଟ୍ରାଫିକ୍ ତ ଅଛେ ନାଇଁ କହନ, କେତେ ଖାଲି ଟ୍ରାଫିକ୍, ବହୁତ ଲୋକ୍ ପୁରା ସବୁଆଡ଼େ ଟ୍ରାଫିକ୍। ତ ଇଟା ଗୁଟେ ଆମର୍ ସାଙ୍ଗଟେ ରୁମଟେ ଅଛେ ଇଟା, ଆମେ ଟିକେ ଇଟା ରହିଲୁ ଆଉ ଫିର୍ ବାହାରଲୁ। ତ ଇଟା ବାହାରଲୁ ଆମେ ଯାତ୍ରା ଦେଖି। ନାଇଟ୍ ବି ହେଲା। ସେଇଟା ଗେଟ୍ ହେଲା। ଇଟା ଆକ୍ଚୁଆଲି ବଢ଼ିଆ। ଯେନ୍ତା ଇଟା ମେନ୍ ଗେଟ୍ ଇଟା। ମେନ୍ ଗେଟ୍ରୁ ଇଟା ଯାଉଛୁ ଇଟା। ଲୋକ୍ ହେଇ ବସଲେ ନା, ଦେଖ ଇଟା ପୁରା ଇଟା। ଦେଖ। ଘରେ ଥିଲେ ଦେଖବୁ କେଁ? ଦେଖ। ଏ ଦେଖ, ଏଇନେ 2 ମିନିଟ୍ ଝୁଲବ ବୋଲେ କିନି, 1000 ଟଙ୍କା ଫ୍ରି। ଆସ, ଜଲଦି ଆସ। ଲୋକ୍ ଦେଖ ରେ ବାବୁ, ଲୋକ୍। ଭାଇରାଲ ଟୁପି ଯେ ଯେ ନେବ ଆସ, ପଲେଇ ଆସ ଏନେ, ହେଲା। ପେଁ ପେଁ କରି। 100 ଟଙ୍କା ତ ଶାଢ଼ୀ। ଇଆଡ଼େ, ଇଆଡ଼େ ଆସନ୍ତୁ, 100 ଟଙ୍କାର ଶାଢ଼ୀ, 100 ଟଙ୍କା। ଗନ୍। 10ଟା ମାଇଲ ବୋଲେ 50 ଟଙ୍କା ମିଲବା। ରାଜ ଦରବାର ଇଟା। ରାଜ ଦରବାର ବୋଲ ଇଟା। ରଚନା କରିଛି ମୁଁ ସେହି କୃଷ୍ଣ ବଳରାମଙ୍କର ଅନଳ ରାଜ୍ୟ। ସହିଲେ ବହେ ମଳୟ ପବନର ଗନ୍ଧ, ତୋଷିବାକୁ ମନ ପ୍ରାଣ। କଳିକୁଟିର ଚକ୍ରାନ୍ତରେ ନିହତ ହେବେ ସେଇ କୃଷ୍ଣ ବଳରାମ। ଫିରାଇବି ମୋର ଛେଦର, ନ ରହିବ ପଣ୍ଡିତ, ନ ରହିବ ତୋର ମୁଣ୍ଡ। ଲାଗି ତ ଅଛେ କଥା ଥି, ପାନ ଖାଇବ ମିଠା ପାନ, ନାଇଁ ଥିଲେ ତ ନଡ଼ିଆ। ଏ ମୋର ଦାଦା ଭାଇମାନେ, ପାନ ଖାଇବ ମିଠା ପାନ, ନାଇଁ ଥିଲେ ତ ନଡ଼ିଆ। ଆର୍ ଟିଟିଲାଗଡ଼ର ଯଦି ନାଚ ଦେଖୁ ବେଲେ ମୋର ଭାଇ ଦାଦା, ଜଲଦି ଟିକେ ପାଖକେ ଦୌଡ଼ି। କଦଲୀ କାଟଲି ଚକି ଚକି କରି ପନ୍ଖି ଖାଇଲା ରସ। କଦଲୀ କାଟଲି ଚକି ଚକି କରି। ଅନ୍ୟଥା ମାୟାବୀ ରାକ୍ଷସ हूँ मैं। आपको सजा है कैसी योग्य। महाराज, आदेश कीजिए। आपका एक आदेश पर चले जाऊंगा अभी मैं दुर्गंधता को। ସରିଷ ଫୁଲ ସୁବର୍ଣ୍ଣ ହୋଇପାରେ, ତଥାପି ବୀର କଂସାସୁରଙ୍କର ଏକ। ବୀର କଂସାସୁରଙ୍କର। ଓ ଦିବ୍ୟା। ଏଟା ସବ୍ ଏଟା ବାହାରଲୁ ଏଟା। ଚାଲ। ବରଗଡ଼ ଧନୁଯାତ୍ରା। କେନ୍ତା ଲାଗଲା? ଘରକେ ଯିବାର୍ ଲାଗି ଟାଇମ୍ ହେଲାନ 9। ଆଉ ଯିମା ଏଥର। ଚଲୋ। ଫାଇନାଲି ବରଗଡ଼କେ ବାଏ ବାଏ।